ହେଲୋ, ଟାଟା, ଜୁହାର, ଜୟ ମା ସମଲେଇ, ଜୟ ଭୋଲେନାଥ। ମୁଇଁ ଇଟା ଯାଇଥିଲି ମାନେସର। ତ ଆଜିକା ଥିଲା ହନୁମାନ ଜୟନ୍ତୀ, ପଣା ସଂକ୍ରାନ୍ତି। ତ ଆମର୍ ମାନେସରର ପିଲାମାନେ ଇଟା ଦେଖ କେନ୍ତା ଏନ୍ଜୟ କରୁଛନ୍ ଯେ ମୁଇଁ ଦେଖେଇ ଦଉଛେଁ। ପଣା ସଂକ୍ରାନ୍ତି ଏନ୍ତା ବତରେ ମାନୁଥିଲେ ଯେ ନାଇଁ କହନ। ଆ ଦେଖ, ଇଆଡ଼େ ଅଙ୍ଗୁରକେ ଧୁଆ ହଉଛେ, ତାର୍ ସାଙ୍ଗେ ଇଆଡ଼େ ପୂଜା ବି କରାହେବା। ମୁଇଁ ଇହାଦେ ଚାଲ ଦେଖେଇଦେମି। ଦେଖ, ସମସ୍ତେ ଇଟା ହାଦେ ଯେନ୍ ଡେକ୍ଚିରେ ଅଛେ, ଇଟା ତ ବଢ଼େ ଗୁଟେ ବରଫଟେ ଏନ। ଇଆଡ଼େ ଅଙ୍ଗୁରକେ ଇଟା ନେଇକରି ଗ୍ରାଇଣ୍ଡର କରାହଉଛେ ଆରୁ ବରଫ ଆଗରେ ପକେଇ ଦିଆ ହଉଛେ। ଆ ଦେଖ, ସମସ୍ତେ ଇଟା ଆସିଛନ୍। ଇଟା ହେଇଗଲା ମୋର୍ ଦାଦା। ଦେଖ, ଆ ଦେଖ, କଦେଲ, ଇଆଡ଼େ ଅଙ୍ଗୁର, ଇଟା ଧୁଆ ହଉଛେ ପେନ୍‌ରେ। ଦେଖ, ଏନ୍ତା ବତରେ ଧୁଉଥିଲେ କେଁ ରେ ବୁଆ, ଶାଗୁଆ ଅଙ୍ଗୁରଟା ବି ପୁରା ଶାଗୁଆ ହେଇଯାଉଥିଲା ନ, ନେ କହନ। ଆ ଦେଖ, ଗୁଟେ ପରେ ଗୁଟେ ପରେ ଧୁଆ ହଉଥିଲା ଅଙ୍ଗୁରକେ। ସଭେ ବସିକରି ଇଟା ସମସ୍ତେ କାମ କରୁଥିଲେ। ଇଆଡ଼େ ଯେ ପୂଜା ସାମାନ ସିଆଡ଼େ ସାଇଡ୍ କରବାର୍‌କେ ମୋର୍ ଦାଦା ଘରେ ଲାଗିଛନ୍। ଇଆଡ଼େ କେଲା ସାଙ୍ଗେ ଫୁଲ୍ ବି ଅଛେ, ମିଠା ବି ଅଛେ। ଆ ଦେଖ, ମୁଇଁ ସବୁଆଡ଼େ ଟିକେ ଟିକେ ଦେଖେଇ ଦଉଛେଁ। ଦେଖ, ଜୟ ବଜରଙ୍ଗ ବଲି କି ଜୟ। ଇଟା ହେଇଗଲା ହନୁମାନ ମନ୍ଦିର। ମୋର୍ ଭିଡିଓ ଭଲ୍ ଲାଗିଲେ ଲାଇକ୍ ଟିକେ, ଫଲୋ ଟିକେ କରିଦେବ।